ଧନତେରସରେ ଆମେ ଗୁଟେ ବ୍ଲଗ ବନେଇଥିଲୁ, ସେଟା ଆମେ ଅପଲୋଡ କରି ନି ପାରିଥାଇନ। ଧନତେରସ ଦିନୁ, ଧନତେରସ ପରେ ଦିୱାଲୀ ଥିଲା, ତ କାମ ବୁତାରେ ଲାଗିଥିଲୁ। ଆଉ ହେଥିର୍ ଲାଗି ଆଜି 8 ତାରିଖ ଏ, ସେଥିର୍ ଲାଗି ଆଜି ଆମେ ଅପଲୋଡ କରମୁ ବୋଲି ଭାବିଛୁ। ଆଉ ସମସ୍ତେ ଭିଡିଓଟା ଲାଷ୍ଟ ତକ୍ ଦେଖବ, ଭିଡିଓଟା କେନ୍ତା ଲାଗଲା ସମସ୍ତେ କହବ। ଏଛେନ୍ ଇଠାନୁ ବ୍ଲଗ ଷ୍ଟାର୍ଟ କର୍ମା। ସମସ୍ତେ, ସେଦିନ କାଣା କରିଥିଲୁ, କାଣା ନି କରି, ଇ ଭିଡିଓରେ ସବୁ ଦେଖବାର୍ ଲାଗି ମିଲବା। ଆଉ ସମସ୍ତେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି କେହି ନି ଭୁଲବ। ଆଉ ଯେ ବି ମୋର୍ ଚ୍ୟାନେଲରେ ନୂଆ ଅଛ, ପ୍ଲିଜ ସବସ୍କ୍ରାଇବ କରବାର୍ ଲାଗି ନି ଭୁଲବ। ଆଉ ମୋର୍ ମା କାଣା କହବାର୍ ଲାଗି ଚାହୁଁଛନ୍, ମୋର୍ ମା କହେବେ ଏଛେନ୍। ସମସ୍ତେ ମୋର୍ ମାର୍ କଥା ଶୁନୁନ୍, ଆଉ କେନ୍ତା ଲାଗଲା ଆଜି କହବ ସମସ୍ତେ। ଧନତେରସ ଦିନ ବି କିଛି ଘିନିବି କହୁଥିଲି, ଘିନି ନି ପାରଲି। ଆଉ ମୋର୍ ମା କାଣା କାଣା କହେବେ, ଶୁନୁନ୍ ସମସ୍ତେ ମୋର୍ ମାର୍ କଥା। ତମର୍ ଦି ଜାଡ୍ ଲାଗ୍ଲା କେନୁ ଯେ କିଏ ଜାନିଛେ, ଆମର୍ ଦି ବହୁତ ଥଣ୍ଡା ଲାଗ୍ଲା। ମୁଇଁ ଶାଲ୍ ଗୁଟେ ଉଢ଼ିଥିଲି, ମୋର୍ ପୁଅ ଘିଚିକି କିରି ନେଇଗଲା। ଆଉ ଇଟା ଭାଜ୍ମି ମାଛ୍ ମୋର୍ ଲାଗି, ଆଉ ଅଣ୍ଡା ସିଝେଇଛେଁ, ଦାଏଲ୍ ରାନ୍ଧିଛେଁ। ବହୁତ ଫନି ଅନ୍ ମୋର୍ ମା, ଭିଡିଓ ମାନକେ ବି ବହୁତ ହସାସନ୍, ଭିଡିଓରେ ଦେଖି ପାରୁଥିବେ ସମସ୍ତେ। ହେଥିର୍ ଲାଗି ମୋର୍ ମା ଲାଗି କମ୍ ସେ କମ୍ ସଭେ ଭିଡିଓ ମାନକେ ଲାଇକ୍ ଟେ ଲେଖା କରିଦଉଥିବ। ଲାଇକ୍ କରବାର୍ ଥି ପଇସା ବଦଲ ତ କିଛି ନି ଲାଗେ। ଆଉ ଏଇଟା ମୋର୍ ମା ରନ୍ଧା ବଢ଼ା କରୁଛନ୍, ଅଣ୍ଡା ସିଝେଇଛନ୍, ମାଛ୍ ରାନ୍ଧବେ ତାକର୍ ଲାଗି। ଆଉ ଖାଏମା, ପିମା, ଶୁଇମା, କାଁ କର୍ମା, ଥଣ୍ଡା ତ ଲାଗୁଛେ। ଆଜ୍ ପାଲା ହେବା, ପାଲା ବି ଦେଖି ଯିମା, ଭିଡିଓ ବନାମା, ହେବା ବେଲେ। ଆମର୍ ଗାଁରେ ଆଜି ପାଲା କରୁଛନ୍ ଗୁଟେ ଘରେ। ସେମାନେ କାଣା କାଣା କରିଥିଲେ, ବଦିଥିଲେ ଯେ ଆଜି କରବେ। ଅଣ୍ଡା ଭଜା ଖାଏମା, ଅଣ୍ଡା ଖାଇଲେ ଲଣ୍ଡା ହେଇବ। ଆମେ ଅଣ୍ଡା ଖାଇ ଖାଇ ପୁରା ଲଣ୍ଡା ହେଇଗଲୁନ। ମୋର୍ ମା ବହୁତ ମଜା କରୁଛନ୍, ସେ ଦିନ ପୁରା ହେଇଯିବା। ଆମେ ଅଣ୍ଡା ନି ହେଲେ ଭାତ ନି ଖାଉଁ। ଅଣ୍ଡା ଖାଇ ଖାଇ କରି ଆମେ ଲଣ୍ଡା ହେଇଗଲୁନ। ଉଡ଼ି ଯିମା ଦେଖି ଆଜକା। ହେଲୋ ମୋର ୟୁଟ୍ୟୁବ ଫ୍ୟାମିଲି, ସବକୁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲରେ। ସମସ୍ତେ କେନ୍ତା ଅଛ? ଆଶା କରୁଛେ ସମସ୍ତେ ଭଲ୍ ଥିବ। ମୁଇଁ ବି ଭଲ୍ ଅଛେ। ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ ଆଉ ସମସ୍ତଙ୍କୁ ହ୍ୟାପି ଧନତେରସ। ଆଜି ଧନତେରସ ଏ। ଆଉ ମୁଇଁ ଏଇଟା ଗାଧି ଗୁଧା କରି ରେଡି ହେଇଯାଇଛେ। ଟାଇମ୍ ହେଇଛେ 8। ଆଉ ଆଜି ଧନତେରସରେ ସ୍ପେଶାଲ ମୋର୍ ମା ପୁରୀ ବନଉଛନ୍, ବରା ବନଉଛନ୍। ତ ଏନ୍ତା ଜିନିଷ୍ ଦିନ ମାନକେ ଟିକେ ସ୍ପେଶାଲ କରବାର୍ ଲାଗି ଭଲ୍ ଲାଗ୍ସି, ଏନ୍ତା ଖାଇବାର୍ ଲାଗି। ବାକି ଦିନ ମାନକେ ତ ଏନ୍ତା ଖାଇ ନି ପାରବା ସବୁବେଲେ ବନେଇ କରି। ତ ଏନ୍ତା ଧନତେରସ ହଉ କି ଦିୱାଲୀ ହଉ କି ଦଶହରା ହଉ, ଏନ୍ତା ଜିନିଷ୍ ମାନକେ ବନେଇ କରି ବନେଇ ଖାଇଲେ ଭଲ୍ ଲାଗ୍ସି। ଆର୍ ସମସ୍ତେ କାଣା କାଣା କରୁଛନ୍ ଯେ, ଆଉ ଆଜି ତ ଏନ୍ତା କିଛି ସ୍ପେଶାଲ ନି ନ। ଆଉ ଆଜି ଧନତେରସରେ କିଛି ସୁନା ରୂପା ଘିନଲେ ଭଲ୍ ଏ କହେସନ୍। ତ ମୁଇଁ ଗୁଟେ ଜିନିଷ୍ ଘିନବାର୍ ଲାଗି ଚାହୁଁଛେଁ, ଯଦି ଘିନବି ବେଲେ ମୁଇଁ ବ୍ଲଗରେ ଦେଖାମି କାଣା ଘିନବି ଯେ। ଆଉ ମୁଇଁ ଦେଖେଇ ଦଉଛେ ବ୍ୟାକ୍ କ୍ୟାମେରାରେ ମୋର୍ ମା କାଣା ବନଉଛନ୍। ଆଉ ସମସ୍ତେ ଭିଡିଓଟେ ଲାଷ୍ଟ ତକ୍ ଦେଖବ। ଆଉ ଯେ ବି ମୋର୍ ଚ୍ୟାନେଲରେ ନୂଆ ଅଛ, ପ୍ଲିଜ ସବସ୍କ୍ରାଇବ କରବାର୍ ଲାଗି କେହି ନି ଭୁଲବ। ଇଟା ମୋର୍ ମା ପୁରୀ ଛାନି ଛାନି ରଖୁଛନ୍। ଇଟା ବରା ବନଉଛନ୍ ମୋର୍ ମା। ପିଆଜ୍ ଆଉ ମିର୍ଚା ଦିଆ ହେଇଛେ। ଇଟା ବିରି ବରା କୁହାନି ଯାଏ କି ଚାଉଲ୍ ବରା କୁହାନି ଯାଏ, ବାକି ଚାଉଲ୍ କମ୍ ଦେଇଛନ୍, ବିରି ବେଶୀ ଦେଇଛନ୍। କିଏ? ହେଁ? ଇ ମାନେ କାକି ମିସ୍ତ୍ରୀ ଡାକିଛି। କାଣା କରୁଛନ୍? ରେକ୍। ହଁ। କବିତା କାକି ଘରେ ତ? ହୁଁ। ଉଡ଼ି ଲାଗି ଚନା କରାଇଛେ, ମୁଇଁ ସେଟା ଦେଖେଇ ଦଉଛେଁ, ଦେଖ। ଇଟା ଚନା କରାଇଛେ, ଟିକେ ଘାଣ୍ଟି ଦିଅ ନା। ବଢ଼ିଆ ହେଇଛେ, ବହୁତ ଟେଷ୍ଟି ଲାଗ୍ବା ଖାଇବାର୍ ଲାଗି। ଉଠି ଉଠା କରି ଫେର୍ ବାରିଆଡ଼େ ଆସ୍ଲୁ ଆମେ। ଟାଇମ୍ 4:30 ହେଇଛେ। ଇଟା ମୋର୍ ମା ଶାଗ୍ ବୁନଲେନ। ଇଟା ଆମେ ଭାଜି ଶାଗ୍ ବୁନୁଛୁଁ, ଲାଲ୍ ଭାଜି ନୁହେଁ, ଧୋବ୍ ଭାଜି ଏ। ଦନା ଥି ଧରିକରି ଇଟା ବୁନୁଛନ୍ ମୋର୍ ମା। ସବୁ ହେଲା ଭେଲକୁ? ହେଲା। ପାତଲା ପାତଲା ଦେଇଛୁଁ, ବେଶୀ ନି ଦେଇ, ଦେଇ ଦେଇଛୁଁ। ଆଉ ସେ ଆଡ଼ର୍ ଥି ଆମେ ପାଲଙ୍ଗ ବୁନମୁ, ପାଲଙ୍ଗ ମଞ୍ଜିକେ। ଇଟା ପାଲଙ୍ଗ ବୁନବା ଷ୍ଟାର୍ଟ କଲେନ ମୋର୍ ମା। ଇଟା ତୁମର୍ ଧନିଆ ଏ। ଆମେ ଆକ୍ଚୁଆଲି ଲାଇନ୍ ଲାଇନ୍ ହିସାବେ ନି ଦେବାର୍, ଆମେ ଝିଟି ଦଉଛୁଁ। ଇଟା ଏଛେନ୍ ଇନ ଧନିଆ ବୁନମୁ। ଇଟା ଧନିଆ ଦଉଛନ୍ ମୋର୍ ମା। ଲାଇନ୍ ଲାଇନ୍ କରି ଦେଲେ ଠିକ୍ ହେସି, ବାକି ନି ଦେଇନ। ଇଟା ଆଗର୍ ରାତିନୁ ମାନେ ବୁତରେଇକିରି ରଖି ଦେବାର୍ ଲାଗି ପଡ଼୍ସି, ହେଥିର୍ ଲାଗି କମ୍ ବୁତରେଇଥିଲୁ, କମ୍ ଦେଇଛୁ, ଆଉ ବାକି ଅଧାନେ କାଏଲ୍ ଦେମୁ। ହେଇଗଲା। ଫେର୍ ଯେତେବେଲେ ହେବା, ବାହାରି ବସବା ଗଛ୍ ଗୁଟେ ଗୁଟେ, ମୁଇଁ ଫେର୍ ଦେଖାମି ଭିଡିଓରେ। ତେ ଫୁଲ୍ ଗଛ୍ ଜଗେଇ ସାଇଲେ, ଇଟା ଆଉ ଗୁଟେ ଜଗଉଛନ୍। ଗୁଟେ ତ ଇନ ଜଗାଲେ, ଗୁଟେ ଇନ। ସ୍ପେସ୍ କାଁଜେ ଛାଡ଼ିଛୁଁ, ଫୁଲ୍ ଗଛ୍ ଯେତେବେଲେ ବଡ଼୍ ହେବା, ହେତେବେଲେ ଠିକ୍ ହେବା, ଦୁଇଟା ଲାଗିଯିବା ବଡ଼୍ ହେଇକରି। ହେଥିଲାଗି ଆମେ ପାଖେ ପାଖେ ନି ଜଗେଇ ଛାଡ଼ି ଦେଇଛୁଁ ଟିକେ ଦୂରେ ଦୂରେ। ମୋର୍ ମା ଇଟା ପାଏନ୍ ଦଉଛନ୍ ଗଛେ। କୁହୁଲା, ବହୁତ କୁହୁଲୁଛେ। ଇଟା ସୀତା ବଢ଼େଲ୍ ଗଛ୍ ଜଗେଇଛନ୍ ଦୁଇଟା, ଇଟା ଆଉ ଇଟା। ଇଟା ମୋର୍ ମା ଫୁଲ୍ ଗଛ୍ ଜଗାବାର୍ ଲାଗି କୁଡୁଛନ୍। ଦେଖୁଛ, ସମସ୍ତେ ଦେଖିପାରୁଥିବେ ଭିଡିଓରେ ଯେ କେତେ ଜରି ବାହାରୁଛେ। କେନ୍ ଫୁଲ୍ ଗଛ୍ ଜଗାବ? ଆଉ ବଡ଼୍ କୁଡ଼ି ଲାଗ୍ବା ଗୋ। ମୋର୍ ମା ଇଟା ଫୁଲ୍ ଗଛ୍ ଆନଲେ ଜଗାବାର୍ ଲାଗି। ଆଉ ବଡ଼୍ କୁଡ଼ି ଲାଗ୍ବା ଗଛ୍, ମାନେ ଧୁଡ଼ା ବଡ଼୍ କୁଡ଼ି ଲାଗ୍ବା ଲେଖା ଲାଗୁଛେ। ଏନ୍ତା କାମ୍ କରବାର୍ ଥି କିଛି ଲାଜ୍ ନିନ। ଘରର୍ କାମ୍ ନି କରବ ଯେ କିଏ କରବା? ମୋର୍ ବାପା ତ ସବୁବେଲେ ନି ଥନ୍ ଘରେ, ତ କିଏ କରବା ଆମର୍ ଘର କାମ୍? ହେଥିର୍ ଲାଗି ମୋର୍ ମା ଏନ୍ତା କାମ୍ କରସନ୍। ଆର୍ ଲାଜ୍ କରବ ବେଲେ ଚଲି ନି ପାର। ସିଆଡ଼େ ଜରି ଜୁରାକେ ମୋର୍ ବାପା ସକାଲୁ ପୁଡ଼େଇ ଦେଇଥିଲେ, ଦିଶୁଥିବା ବି। ଏଟା ଜଗଉଛନ୍। ଏନ୍ତା ଫୁଲ୍ ଗଛ୍ ମାନେ ଥିଲେ ଭଲ୍ ଲାଗ୍ସି, ବାରିଟା ସୁନ୍ଦର୍ ଦିଶସି। ଗଛ୍ ବହୁତ ମେହନତ କର୍ମା। ଇଟା ମୋର୍ ନାନୀ ମ୍ୟାଗି ବନଉଛେ। ଶୁଇକରି ଏଛେନ୍ ଜଷ୍ଟ ଉଠିଛେ ଆଉ ଇଟା ଦେଖ, ମୋର୍ ନାନୀ ମ୍ୟାଗି ବନଉଛେ। ଇଟା ମୋର୍ ମା କାଣା ପିସେଇଥିଲେ ଯେ ଇଟା। ବାବା। କାଏଁ କର୍ମା ଏଟା ନାନୀ? ଇଟା ଯୁଗୁଡ଼େ ମ୍ୟାଗି, ଦୁହି ଭାଇ ବହେନ୍ ଖାଏମୁ ଆମେ। ଏଇଟା ଗୁରସ୍ ଠେରି କହେସନ୍। ଏ ଜାନି, ବାକି ଇଟା ବନେଇଛନ୍। ଇଟାର ବି ଇଟାର ବି ରେସିପି ଆଏବା। ଇ ବ୍ଲଗ୍ ଦେଖି ସାରବାର୍ କେ ଇ ଭିଡିଓ ବନି ଯାଇଥିବା ନ, ଆର ଦିନେ ଇ ରେସିପି ଆଏବା। ଦେଶୀ ଗୁଡ଼। ଏଇଟା ମୋର୍ ନାନୀ ବନଉଛେ ମ୍ୟାଗି। ହ୍ୟାଲୋ ଟିକେ କହିଦେ। ଡେଲି ବ୍ଲଗ୍ଟା କେନ୍ତା ଲାଗଲା ସମସ୍ତେ କହେବ। ଆଉ ଯିଏ ବି ମୋର୍ ଚ୍ୟାନେଲ୍ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି କେହି ନି ଭୁଲବ। ଆଉ ମୋର୍ ୟୁଟ୍ୟୁବ୍ ଫ୍ୟାମିଲି ବାଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି କେହି ନି ଭୁଲବ। ଆଉ ଏଛେନ୍ ମୁଇଁ ଟିକେ ମ୍ୟାଗି ବନଉଛେ, ମ୍ୟାଗି ବି ହେଇ ଆସିଥିବା ନ। ଆଉ ଫିର୍ ନେକ୍ସଟ ବ୍ଲଗ୍ରେ ସମସ୍ତେ ଭେଟ୍ ପଡ଼ମା। ଆଜି ମୁଇଁ ରହିଲି, ବାଏ।